ମୋର୍ ସମିଆ ଯେ ନ୍ୟୁଜ୍ ଚ୍ୟାନେଲ୍ ଅଛେ ପଶ୍ଚିମ ଓଡ଼ିଶାର ସବୁଠୁ ସୁନ୍ଦର ଚ୍ୟାନେଲ୍। ଆଉ ସେ ଚ୍ୟାନେଲ୍ ଲାଗି ଦୁନିଆର ସବୁ ଲୋକ୍ ନେଇ ଦିୱାନା। ତ ମୁଇଁ ଗୋଟେ ସମାଜସେବୀ କଳାହାଣ୍ଡିର ଜିତୁ ଭାଇ ବୋଲେ ସମସ୍ତେ ଜାନିଛନ୍। ମୁଇଁ ଗୋଟେ କଥା କହେମି, ସେ ଲଖଣ ବାଘ ହଉନ୍ କି ତାଙ୍କର ଆର୍ କିଏ କିଏ ଲୋକ୍ ବି ହେଲେ ବି ଗୋଟେ କଥା ମୁଇଁ କହିଦଉଛେଁ, ନିବେଶ ପାଣିଗ୍ରାହୀ ପଶ୍ଚିମ ଓଡ଼ିଶାରେ ଗଲି କନ୍ଦି ସବୁ ଜାଗାରେ ଜାନସନ୍। ଆର୍ ଲଖଣ ବାଘ ଆଜ୍ଞା, ମୁଇଁ ଜାନିଛେଁ ଯେ ଆପଣ ଗୋଟେ ଭଲ୍ ଲୋକ୍, ଆର୍ ଆପଣକେ ମୁଇଁ ଠିକ୍ ସେ ଚିହ୍ନିଛେଁ ବି, ହେଲା। ଆର୍ ମୁଇଁ ଗୋଟେ କଥା କହେମି ଆଜ୍ଞା ଆପଣକେ ଇ ଭିଡ଼ିଓ ଜରିଆରେ, ସତ୍ୟ ଖବର ଦେଖାବାର ସମସ୍ତଙ୍କ ଅଧିକାର ଅଛେ। ଗଣତନ୍ତ୍ରରେ କିଏ ଆଜି ଡେଟ୍ରେ କିଏ କାହାର କ୍ରୀତଦାସ ନାଇଁ ସେନ ଆଜ୍ଞା। ସମସ୍ତେ ସମସ୍ତଙ୍କର ଇଣ୍ଡିପେଣ୍ଡେଣ୍ଟରେ ଅଛନ୍। ଆର୍ ଯଦି ବି ନିବେଶ ପାଣିଗ୍ରାହୀ ସେ ଯଦି ନ୍ୟୁଜ୍ ଦେଖାବେ, ସେ ନ୍ୟୁଜ୍ ସମସ୍ତେ ଦେଖିବେ ଆଜ୍ଞା। ଆର୍ ତାକେ ଆମେ ଡରାଇ ଧମକେଇ କରି ବନ୍ଦ କମୁ, ଇଟା ହଉଛେ ଭୁଲ ମୂର୍ଖାମୀର ପରିଚୟ। କାହିଁକି ନା ଆମେ ଶୁଣୁଛୁ ଯେ, ବାକି ଆମେ ତ ନେଇ ଦେଖବାର୍ ଲଖଣ ବାଘ ଆଜ୍ଞା, ଆପଣ ତ କଣ୍ଟାବାଞ୍ଜି ବିଧାୟକ ଅଛନ୍, ଆମେ ବାକି ନେଇ ଜାନବାର୍। ଗୋଟେ କଥା ଆମେ ଶୁଣୁଛୁ ଯେ ଆଜି ଡେଟ୍ରେ ଯଦି କହେବେ ଦାଦନ କେନେ ମିଲସି ବୋଲେ ଲୋକ୍ ଜାନିଛନ୍ ଯେ କଳାହାଣ୍ଡି, କଣ୍ଟାବାଞ୍ଜି, ବଲାଙ୍ଗୀର। ଆଗ ଆପଣମାନେ ଇ ନ୍ୟୁଜ୍ ବାଲା କଥା ନାଇଁ ଲାଗି କରି କମ୍ ସେ କମ୍ ଆପଣଙ୍କ ଏରିଆ କେନ୍ତି ଡେଭଲପମେଣ୍ଟ ହେବା ସେ ବିଷୟରେ ଚିନ୍ତା କରୁନ୍ ଆଜ୍ଞା, ଆମକୁ ବହୁତ ଖୁସି ଲାଗ୍ବା। ଆର୍ ନିବେଶ ଭାଇ, ମୁଇଁ ଅଛେଁ ତୋର୍ ଲାଗି ଭାଇ, ଯେତେ ଟଙ୍କା ବି ଖର୍ଚ୍ଚ ହେବା ପଇସା ମୁଇଁ ଖର୍ଚ୍ଚ କରିମି ଭାଇ। ତୋର୍ ଲାଗି ଯଦି 6 କୋଟି ଟଙ୍କା ବି ଖର୍ଚ୍ଚ ହେବା, ମୁଇଁ ତୋର୍ ଲାଗି କରମି, ଆଉ ତୋତେ ମୁଇଁ ନିଶ୍ଚୟ ବଞ୍ଚାମି। ଆଉ ତ ଜିତୁ ଭାଇର ଓପନ୍ ଚ୍ୟାଲେଞ୍ଜ ଅଛେ, ହେଲା। ତୁଇ ଟେନସନ୍ ନାଇଁ ନବୁ ଭାଇ, ତୋର୍ ନ୍ୟୁଜ୍ ଚଲେଇଥା। ଭଗବାନ, ମା ମାଣିକେଶ୍ୱରୀ, ମା ସମଲେଇ ସବୁବେଳେ ତୋକେ ନିଶ୍ଚୟ ଘଣ୍ଟ ଘୋଡ଼େଇ ରଖିଥିବେ। ତୁଇ ଟେନସନ୍ ନାଇଁ ନେ ମୋର୍ ଭାଇ, ହେଲା। ବସ୍।